ହଁ ରେ ଦେଖ, ଆମର୍ ଗାଁ ଧନେ ପାଗଲ୍ ହେଇକରି ପୁରା ବୁଲୁଛେ, କାଁ କରବା, ତାର୍ କର୍ମେ ହେତ୍କି ଲିଖା ହେଇଥିଲା। ଆର୍ କାଣା କରୁଛ ସେ ସହି? ଏ, ଅଟକ, କିଏ ସହି ରେ? ସଜରେ ସବ୍ ଗଲତ। ଆର୍ ତତେ ତ ମୁଇଁ ଜିନ୍ଦା ଗାଡ଼ମି ଇନୁ, ଜିଇଁବାର ଅଛେ ବେଲେ ପଲା। ଏ ସହି, ମତେ ଡରାବ ତମେ? ନାଇଁ, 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 ମୁଇଁ ମୋର୍ ମୋର୍ ଡରେଇ ହେମି, ତତେ କାଁ ହେଲା ଯେ ଡରାମି? ତତେ ତ ବହୁତ ମାର୍ ପଡ଼ବା ଇହାଦେ। ହଏ, ତୁମେ ତ କେନ୍ତା କରି ପାଗଲ୍ ହେଇଯାଇଛ ଯେ ବୋଲସି। ହେ, କିଏ ପାଗଲ୍ ବୋ? କିଏ ପାଗଲ୍? ସଜରେ ସବ୍ ପାଗଲ୍ ତୁମେ, ମତେ ପାଗଲ୍ ବୋଲି ବଦନାମ କରୁଛ ନାଇଁ? ଇନ ସମକୁ ଗାଡ଼ି ନେମି ଇହା ଚିନିକା। ए पुत्रा, ढूढ़ा ढूढ़ी कुड़ी था, सबको गाड़ी देंगा, अभी मैं आ रहा हूँ, चिंता मत करो पुत्रा। ହଏ ରେ, କାହାକେ ଗାଡ଼ି ଦେଙ୍ଗା ବୋଲଛୁ? ମୋର୍ନୁ ବହୁତ ତାକତ ଅଛେ। ଏ, ତୁମେ ନା ଡର, ଚିନ୍ତା ନା କର, ହେଁ? ମୁଇଁ ତୋର୍ କକା ଏ ବୋ। ହଏ ବୋ, ମୋର୍ କକା ବୋଲି ଚିହ୍ନୁଛେଁ, ଲେକିନ୍ ମତେ ଗାଡ଼ି ଦେଙ୍ଗା କେନ୍ତା କହେଲୁ, ହେଟା ପହଲା କହ। ହଏ ହୋ, କାହାକେ ଉଖୁଡ଼ାବାର ଅଛେ ଅର୍ କାହାକେ ଗାଡ଼ବାର ଅଛେ ଯେ ମୋର୍ନୁ କଣ୍ଟାକ୍ଟ କରବ। ମୁଁ ଜାନୁଛେଁ, ତୁଇ ବଢ଼େ ଠିକାଦାର କିନି ବୋ। ମୋର୍ ପୁତ୍ରା ଟିକେ ମେଟାଲ ହେଇଯାଇଛେ ହୋ। ଏ ବୋ, ମେଟାଲ ନାଇଁ, ମେଣ୍ଟାଲ କହେସନ୍, କେନ୍ତା ପିଲେ? ହଁ। ଇମନକୁ ଜାଣା କହେଲେ ହଁ ବୋଲସନ୍ ବୋ, ଆମେ ସବେ ଭୋକୁଆ ଆଉଁ କିନି ପିଲେ? ହଁ। ହଏ ବୋ, ନିକର ଏଠାନୁ, ଇହାଦେ ଧୁମ୍ ଖରା କରବା, ମରବ ଶଶୁରର୍ ପୁଏ ଥ। ମୋର୍ ପୁତ୍ରା ଟିକେ ପାଗଲ୍ ହେଇଯାଇଛେ ହୋ, କାଁ କରବ କହ? ଚିତ୍ ବଜା କହ, ପାଗଲ୍ କହେସୁ ଯେ। ହେ, ମୋର୍ ପୁତ୍ରାକେ ଦେଖିକରି ମୋର୍ ଲାଇଫ୍ ଟାଇମ୍ କଟାମି ନ। ଯେ ବଝାଟା କେନ୍ତା କରି ହେଲେ? କେନ୍ ମା'କିଣିଆ ଫେରି ବଝା ବଏଲା ରେ ମତେ? ମୁଇଁ ହିରୋ ମେଣ୍ଟଲ ବୋଲିକରି କହୁଛେଁ, କେତେ ଘାଏ କହେମି ତାହାକେ, ଆଁ? ଭଏରୀ ମାନେ କାହିଁ ଏଇଛ ଏଠାରକେ? ତୁମେ ନିକରି ନିଅ ଏଠାନୁ, ମତେ ଶୁଇ ଦିଅ, ଖାଲି ରକମ କରୁଛ, ଗୋଗଉଛ ଦିନ ଦାହାଡ଼ା, ଭାଗ, ଚଲ ଭାଗ। ମୋର୍ ସହି ମେଣ୍ଟାଲ ପାଗଲ୍ ସଂସାରେ ନାଇଁ ଥିବେ। ର, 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 ଆଜ୍ଞା ତୁମେ ରିସା ନାଇଁ ହୁଅ ହୋ। ବମ୍ ଆନିକରି ଆଉଛେଁ, ସମକୁ ମାରମି ଇହାଦେ।